ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ସେ ଥିବେ। ଆଉ ଏତ୍କି ସାରା ସପୋର୍ଟ, ଭଲ ପାଇବା ଦେବାର୍ ଲାଗି ବହୁତ ବହୁତ thank you. ସମସ୍ତେ ମୋର୍ ପ୍ରୋବ୍ଲେମ୍ ବୁଝି ପାରିଛନ୍। ଆଉ ମୁଇଁ କେବେ କାହାକେ ରିପ୍ଲାଏ ହେନ୍ତା କରି ଦିଏନି। ବାକି ନିକେ ମୋର୍ ଛୁଆକେ ନିକେ ଏନ୍ତା କଥାଟେ କହେଲା ଯେ ନିକେ ମତେ ବହୁତ ଖରାପ ଲାଗଲା। ସେ ନିଜେ ବହୁତ ଖରାପ ଫିଲ୍ କଲା। ମୁଇଁ ହେଥିର୍ ଲାଗି ତମର୍ ଭିଡ଼ିଓକେ ମୁଇଁ ଆସେନି, ମତେ ଇଆଡ଼ୁ ସିଆଡ଼ୁ ସମସ୍ତେ କମେଣ୍ଟ କରସନ୍ ବଏଲା ମତେ ଖରାପ ଲାଗଲା ଯେ ମୁଇଁ କହେଲି। ନାଇଁ ହେଲେ ମତେ ତ ହେନ୍ତେ ହିଁ ଯେତେବେଲେ ଭିଡ଼ିଓଟେ ଆମେ ବନଉଛୁ ସୋସିଆଲ ମିଡ଼ିଆରେ, ପଜିଟିଭ୍ ନେଗେଟିଭ୍ ଦୁହି କମେଣ୍ଟ ଆଏସି। ମୁଇଁ ବି ବୁଝୁଛେଁ, ଯଦି ଆପଣମାନଙ୍କୁ କେନ୍ ଜିନିଷଟା ଖରାପ ଲାଗୁଛେ ତ ସେଟା କହେବାର୍ କଥା ନା। ଆଉ ଇଆଡ଼ୁ ସିଆଡ଼ୁ କରିକିରି ଗାଲି ତ ନି ଦିଅନ୍। ନିଜର୍ ଛୁଆ ନିଜକେ କହେଲେ କିଛି ନାଇଁ ଲାଗେ, ନିଜର୍ ଛୁଆମାନଙ୍କୁ କହେଲେ ବହୁତ ଖରାପ ଲାଗ୍ସି। ସେଥିର୍ ଲାଗି ମୁଇଁ ରିପ୍ଲାଏ ଦେବାଟା ବାଧ୍ୟ ହେଲି, ନାଇଁ ହେଲେ ମତେ ମୁଇଁ ଇଗ୍ନୋର କରସି ହେନ୍ତା କମେଣ୍ଟ ମାନଙ୍କୁ, ମୁଇଁ କେବେ ସିରିୟସ୍ ନିଏନି। ବାକି ମୋର୍ ଛୁଆ ଯେତେବେଲେ ଦେଖଲା, ଖରାପ ଭାବଲା, ତ ମୋର୍ ଇଶା ତ ଇଶା, ଆଦ୍ୟା ବି ଏତେ ମତେ ଖରାପ ଭାବଲା, ତୁଇ ରିପ୍ଲାଏ କେନ୍ତା ନି ଦେଲୁ, ମୋର୍ ଇଶା ଦିଦିକେ ଏନ୍ତା କମେଣ୍ଟ ସେ କରିଛେ ବୋଲିକିରି ସେ ଯେନ୍ କହେଲା ନିକେ, ତାପରେ ମୁଇଁ ରିପ୍ଲାଏ ଦେବାର୍ ଲାଗି ବାଧ୍ୟ ହେଲି ପୁରା। ଏତ୍କି ସାରା ସପୋର୍ଟ କରିଥିବାର୍ ଲାଗି ବହୁତ ବହୁତ thank you ସମସ୍ତଙ୍କୁ। ଆଉ ଆଜି ହେଇଗଲାନ ବୁଧବାର, ବେଲେ ଆମର୍ ଆୟୁଷ ପଲେଇ ଗଲେନ, ବହୁତ ଖରାପ ଲାଗୁଛେ ପୁରା। ଘର୍ ସୁନସାନ ପୁରା, କିଛି ଆଉ ରନ୍ଧା ବଢ଼ାର ବି ଆଉ ଇଣ୍ଟରେଷ୍ଟ ନି ଲାଗୁନ, ରନ୍ଧା ବଢ଼ା ବି ଆଉ କିଛି ଆମେ ନି କରବାନ ଭଲସେ। ଏ ଆମର୍ ଘରେ ନିକେ ଦୁହି କକା ପୁତୁରା ଥିଲେ ଖାନା ବାଲା, ବେଲେ ଆୟୁଷ ଆଉ ଇମାନେ। ବେଲେ ଇହାଦେ ନିକେ ଆୟୁଷ ପଲେଇ ଗଲେ, ଆଉ ଇଏ ତ ଛାଡ଼ୁନ୍, କେନ୍ ଦିନେ ସୁଜି ଉପମା, କେନ୍ ଦିନେ ଚକେଲ୍, କେନ୍ ଦିନେ ବ୍ରେଡ୍ ଅମଲେଟ୍, କେବେ ହେନ୍ତା। ଆଜି ବି ବୁଧବାର ଅଛେ, ଆଜି ଆର୍ କିଛି ଅନାଉନି ନି କରିନା ମାଛ ମାଂସ। ବହୁତ ଜନ୍ ଫେସବୁକ୍ରେ କମେଣ୍ଟ କରସନ୍, ଖାଲି ମାଛ ମାଂସ ତମେ ଖାଏସ କେଁ ବୋଲିକିରି। ବାକି ହେଥିର୍ ଲାଗି ନିକେ ଆଜି ବ୍ରେଡ୍ ଅମଲେଟ୍ ଖାଏବେ, ବେଲେ ଆମେ ଆର୍ କିଛି ନି ସାଧା ଖାଏମୁନ ଆଜି। ଆଉ ବାହାରେ ବାଦଲ ପାଗ ବି କରିଛେ, ଆଉ ଏଟା ପୂଜା ପୂଜି କରି କରି ଆଇଲି କିନି ଝାଲ ଦେଇ ଦଉଛେ। ଦେଖୁନ୍, ବାଦଲ ପାଗ, ଟିକେ ଟିକେ ଖରା ହଉଛେ, ତଥାପି ପୁରା ଗରମ। ଚାଲୁନ୍ ଦେଖଉଛେ କେନ୍ତା ପାଗ କରିଛେ, ବଢ଼ିଆ ଲାଗୁଛେ। ବାକି ଗରମ ଯେ କେବେ ସେ ଖରା ଦିନ ଯିବା ଯେ କିଏ ଜାଣବା। ମୁଇଁ ଏଟା ଗରମ ପାନି ଟିକେ ପିଉଥିଲି, ପୂଜା ପୂଜି ସାରିଲି ଆରୁ। ତ ଏବେ କାମ୍ ଧାମ୍ ସରିଗଲାନ। ଆଜି ରନ୍ଧାବଢ଼ା ସାରିକରି ନିକେ ସାବିତ୍ରୀ ଲାଗି ଶାଢ଼ୀ ଘିନି ଯିବାର ଅଛେ, ତ ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ତାଙ୍କୁ କହିଛେଁ, ଟିକେ ଖୁସାମତ କରିଛେଁ, ଆଉ ଟିକେ ନେଇକରି ଯିବ ବୋଲିକିରି। ବେଲେ ଆମର୍ ଗାଡ଼ି ନିନ ଆଉ 10 ଦିନଟେ ଇହାଦେ, ବେଲେ ନିକେ ତାହାକୁ ଟିକେ ଖୁସାମତ କରିଛେଁ, ଚାଲ ଟିକେ ଯଉଁ ବୋଲିକିରି। ଆଉ ଆଜି ନିକେ ଆମର୍ ଫେଭରେଟ୍ ଶାଗ୍ ହେଇଛେ। ଦେଖୁନ୍, ଏଟା ଦୁଇ ଚାର୍ ପତର୍ ଆମର୍ ଏଇଟା ହେଇଥିଲା, ଗୋଟେ ଗଛଟେ ଆପେ ଆପେ ଉଠିଥିଲା, ବେଲେ ସେଟା ମାଖନ୍, ହେଟା ପତର୍ ତୁଲି ଆନିଛୁ, ମାଖନ୍ ଶାଗ୍। ଆଉ ଆଜି ସ୍ପେଶାଲ୍ ଜିନିଷଟେ ରନ୍ଧା ହେବା, ଉଇଲ୍ ଭଜା ରନ୍ଧା ହେବା। କାହା କାହାକେ ଭଲ୍ ଲାଗ୍ସି କମେଣ୍ଟ କରବେ, ଆପଣମାନେ ବି ଏନ୍ତା କରି ବନାସନ୍ କେଁ ଯେ ଦେଖିବେ କହେବେ। ଆଉ ଇଟା ଦେଖୁନ୍ କଡି ମାଖନ୍, ଆଜି ଜହ୍ନି ନି ଥାଇ, ବେଲେ ଜହ୍ନି ନି ଦେଇନ, ବାକି ଏଟା ସବୁ ଦେଇକରି ଏଟା ଭଲସେ ସିଝି ଗଲାନ। ତାପରେ ଇହାଦେ ଦାଏଲ୍ ବି ହେଇଗଲାନ, ଆଜି ମୁଗ୍ ଦାଏଲ୍ ହେଇଛେ, ନି ପରଝା ପୁରଝି କରବାର୍ ତାଲି। ଆଉ ଆଜି ନିକେ ମୁଗ୍ ଦାଏଲ୍ରେ ନିକେ ଟିକେ ମାଖନ୍ ଦେଇଦେଇଛେଁ, ଭଲ୍ ଲାଗ୍ସି ମାଖନ୍ ଟିକେ ଦେଲେ। ବାକି ମାଖନ୍ ଦେଲେ ଆମର୍ ଘରେ ପସନ୍ଦ ନି କରନ୍, ବେଲେ ନିକେ ମୁଇଁ ଆଜି ଦେଇଦେଇଛେଁ ଟିକେ। ଆଉ ଇଟା ଆମେ ସବୁ କମ୍ ରନ୍ଧା ବଢ଼ା କରୁଛୁଁ, ଯେହେତୁ ନିକେ ଏମାନେ ଅଲଗା ଖାନା ଖାଏସନ୍, ଭାତ୍ ଭୁତି ତ ଖାନ୍ନି, ବେଲେ ଆମେ ମାନେ ଯାହା ଖାଏସୁଁ, ଇଶା ତାର୍ ବନେଇକରି ଖାଏସି। ଆଉ ଇଟା ବାକି ଆମେ, ମୁଇଁ କେନ୍ ଦିନେ ଖାଏସି, କେନ୍ ଦିନେ ନି ଖାଏ। ବେଲେ ଇଟା ପିଠଉ ଲାଗି ନିକେ ଚାଉଲ୍ ଇଟା ବୁତରା ହେଇଛେ, ତ ଇହାଦେ ପିଠଉ ବାଟ୍ମୁ ଆଉ ହେଟା ଭଜା ଭାଜ୍ମୁ, ଉଇଲ୍ ଭଜା ଭାଜ୍ମୁ, ପଖାଲ୍ ସାଙ୍ଗେ ତ ମସ୍ତ ଟେଷ୍ଟି ଲାଗ୍ସି। ଆଉ ବେଶୀ କିଛି ରନ୍ଧା ବଢ଼ା ଆଜି ଆଉ ନି କରୁନ। ବେଲେ ଇଆଡ଼େ ହିଟର୍ ଥି ଇଟା କଢ଼େଇ ବସାଲିନ ଦେଖୁନ୍। ବେଲେ ଇହାଦେ ଏଇଟାକେ ଦାଏଲ୍କେ ଫାଷ୍ଟ ପରଝି ଦେମି ଆଉ ମାଖନ୍ ଶାଗ୍କେ ରାନ୍ଧିଦେମି। ଆଉ ଇଟା ଦେଖୁନ୍, ଇଟା ଉଇଲ୍ ଭଜା, ଇଟା ଭାଜୁଛେଁ। ଆଉ କେଡ଼େ ମୁଟା ମୁଟା କରି ଭାଜିଲେ ନିକେ ଭଲ୍ ଲାଗ୍ସି, ଟିକେ ଟିକେ ଢାପି ଢାପି ଦେଇକରି, ଆଉ ପୁରା ମସ୍ତ ଟେଷ୍ଟି ଲାଗ୍ସି। ପଖାଲ୍ ସାଙ୍ଗେ ତ ବହୁତ ଭଲ୍ ଲାଗ୍ସି ଖାଇବାର୍ ଲାଗି। ଆଉ ମାଖନ୍ ଶାଗ୍ ହେଇଗଲାନ, ଆଉ ଇଟା ହେଇଗଲାନ, ଡାଲି ହେଇଗଲାନ, ଆଉ ଇଟା କଙ୍କଡ଼ୋ ଟିକେ ବି କାଟି ଦେଇଛୁଁ, କଙ୍କଡ଼ୋ ଟିକେ ଭାଜିଦେମୁ। ଆଉ ହେ ଦହି ଦୁହା କରିକରି ଖାଇଦେମୁ ନା, ଆଉ ବେଶୀ କିଛି ଜିନିଷ୍ ରନ୍ଧା ବଢ଼ା ନି କରୁନ। ଇମାନେ ନିକେ ଆଜି ହଉଛେ ବୁଧବାର, ବେଲେ ଆଜି ମାଛ ମାଂସ ଆମେ କିଛି ନି ଆନିନ। ଏତକନ୍ ନିକେ ରବିବାର୍କେ ରବିବାର୍ ଆନମୁ ବୋଲି ଭାବୁଛୁଁ, ଖାଇ ଖାଇକି ଅସ୍କର୍ ଲାଗିଯାଉଛେ। ବେଲେ ଆଜି କିଛି ନି ଆନି, ମାନେ ହେଟା ବ୍ରେଡ୍ ଅମଲେଟ୍ ଖାଇମି ବୋଇଲେ, ବେଲେ ସେମାନେ ବ୍ରେଡ୍ ଅମଲେଟ୍ ଖାଇବେ, ହେଟା ପଛେ ବନେଇଦେମି। ସେ 1:30 ବାଜିଲେ 2 ବଜେ ଆଏସନ୍। ବେଲେ ଇଟା ଉଇଲ୍ ହେଲା ପରେ ଇଟା କଙ୍କଡ଼ୋକେ ଦେଇ ଦେଇଛେଁ, ତାୱାରେ ଭାଜି ଦେଇଛେଁ ଇଟା ସବୁ ଲୋ ଫ୍ଲେମ୍ରେ। ଆଉ ଦେଖୁନ୍, ଶାଗ୍ ହେଲାନ। ଆଉ ଆମର୍ ବାପା ତ ଖାଇ ବି ସାଇଲେନ ପୁରା, ସେ 11:30 ବଜେନୁ ଖାଏସନ୍, ସେଥିର୍ ଲାଗି ଜଲ୍ଦି ଟିକେ ରନ୍ଧା ବଢ଼ା ହେସି। ଇହାଦେ ରନ୍ଧା ବଢ଼ା ସରଲା, ଆଉ ଏବେ ଇଟା ଯାଉଛେଁ ମାର୍କେଟ ଟିକେ, ଯେନ୍ତା କି ମୁଇଁ ଶାଢ଼ୀ ସାବିତ୍ରୀର ନି ଆନବାର୍ ତାଲି, ସାବିତ୍ରୀ ଶାଢ଼ୀ ଆନି ଯାଉଛେଁ। ବେଲେ ନିକେ ଅର୍ଡ଼ର ଦେଇଥିଲି, କେନ୍ତା ଶାଢ଼ୀ ଆସିଛେ ଯେ ଦେଖ୍ସି। ଗୁଟେ ପସନ୍ଦ କରିଥିଲି, ଫଟୋ ଦେଖେଇଥିଲି ଦୁକାନରେ, ବେଲେ ସେ ମଗେଇଦେମି ବୋଲିଥିଲେ, ବେଲେ କେନ୍ତା ଶାଢ଼ୀ ଆନିଛେ। ଆନୁଛେ ଯେ ଚାଲୁନ୍। କେତେ ଖୁସାମତ କଲା ପରେ ଆମର୍ ଆଜ୍ଞା ସାଙ୍ଗେ ଯାଉଛେ। ଆମର୍ ଗାଡ଼ି ନି, ବୋଇଲେ ଗାଡ଼ି ତ ଅଛେ, ଡ୍ରାଇଭର ତାର୍ ଆମର୍ ସେ ପ୍ରମୋଦର ନିକେ କି ଗୋଟେ ଖରାପ ହେଇଛେ, 10 ଦିନ ଟିକେ ଛୁଟି। ବେଲେ ମୁଇଁ ଗାଡ଼ି ଥିଲେ ଆରାମସେ ପଲାସି, ତାଙ୍କୁ ଖୁସାମତ ନି କରେ। ଆଉ ବେଲେ ସ୍କୁଟି ତ ଗୁଟେ ନ ଅଛେ, ସ୍କୁଟି ବି ଗୁଟେ ଘିନମୁ ଏଇଟା, ଇସା ତାର୍ କଲେଜ ଖୁଲୁ ଆରୁ, ବେଲେ ହେଲେ ବହୁତ ମୁସ୍କିଲ। ବେଲେ ଆସୁଛନ୍ ଏଟା, ମୁଇଁ ରାନ୍ଧି ବାଢ଼ି କରି ଏଟା ବାହାରିଛେଁ, ଆଉ ଆସଲେ ପାଖେ ରୁଟି ରୁଟା କରମି ତାଙ୍କର୍ ଲାଗି। ଆଉ କେନ୍ତା ଶାଢ଼ୀ ଆନିଛେଁ, ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। କେନ୍ତା ମସ୍ତ ପାକ୍ କରିଛେ, ବାକି ହେଥିର୍ ଲାଗି ଟିକେ ଯିବାର୍ ଲାଗି ଇଚ୍ଛା ଲାଗୁଛେ। ଖରା ନି କି ବର୍ଷା ନି, ବାଦଲ ପାକ୍ କରିଛେ। ଏଟା ଗୋଟେ ଶୋଇଛେ କୁକୁର। ଇଟା ଆମେ ସମ୍ବଲପୁରୀ ଦୁକାନକେ ପଲେଇ ଆସ୍ଲୁନ। ଆଉ ମୁଇଁ ତ ଶାଢ଼ୀ ଏଟା ଫଟୋ ଦେଖେଇ କରି ନିକେ କହିଥିଲି, ବେଲେ ସେଟା ରେଡ଼ି ଅଛେ, ଆନୁଥିବେନ। ତ ଆପଣମାନଙ୍କୁ ମୁଇଁ ନିକେ ଘରକେ ଗଲେ ଦେଖାମି କେନ୍ତା ଶାଢ଼ୀ ଆନ୍ଲି ଯେ। ବେଲେ ଇଟା ପୁରାପୁରି ଗଦା ହେଇଛେ, ପୁରାପୁରି ସେ ହୋଲସେଲ୍ ଶାଢ଼ୀ ଦୁକାନ ଭଲିଆ। ମୁଇଁ ନିକେ ପୁରା ବାଛି ବୁଛା କରି ନିଜେ ଦେଖିକି ନିଜେ ବାଛଲା ଭଲିଆ ପୁରା କେତେ। ଏଇଟା ନିକେ ଆମର୍ ଆୟୁଷ ଗଲା ଦିନର୍ ଭିଡ଼ିଓ ଏଇଟା। ଆଉ ଏଇଟା ଭୁବନେଶ୍ୱର ଗଲେ, MBA କରିବେ। ତାପରେ ସବୁ ବ୍ୟାଙ୍କର ସବୁ ତାକର ସବୁ ଯାହା ଯାହା କୋଚିଂ ମାନେ ବି କରବେ। ବେଲେ ତାକର ବିକମ୍ ସରିଗଲା, ବେଲେ ଏଇଟା ରେଲୱେ ଷ୍ଟେସନକେ ନିକେ ମାମୁନ୍, ଇଶା, ଦାଦା, ନାନୀ ସମସ୍ତେ ଛାଡ଼ି ଯାଉଛନ୍। ବେଲେ ସେ ଇ ବର୍ଷ ଯିବେ ବେଲେ ଆର ବର୍ଷ, ଏଥର +2 ସରିଲା ପରେ ଇଶା ବି ଆର ବର୍ଷ ପଲାବା। ତାର୍ ଦୁଇ ଜଣ ରହେବେ ସେନେ। ବେଲେ ହେଟା ଆୟୁଷକେ ଭଲସେ ପଢ଼ାପଢ଼ି କରବ ବୋଲିକିରି କହୁଥିଲେ ହେଟା। ମତେ ବି ପୁରା କନ୍ଦା ଲାଗି ଯାଉଥିଲା ଆୟୁଷ ଗଲା ବେଲକେ। ଆମର୍ ଘର ଦ୍ୱାର ପୁରା ସୁନସାନ ଖାଲି ହେଇଗଲା ଇହାଦେ। ବେଲେ ଦୁହି ବହେନ୍ ବି ବହୁତ ମିସ୍ କରୁଛନ୍। ବାକି କାଁ କର୍ମା, ଛାତିରେ ପଥର ରଖିକରି ନିଜର୍ ଛୁଆକେ ଛାଡ଼ବାକେ ପଡ଼ବା। ଇ ବର୍ଷ ଆୟୁଷ ଗଲେ ଆର ବର୍ଷ ଇଶା ବି ଯିବା +2 ସରିଲା ପରେ। ବେଲେ ଭଲ୍ ତାକର୍ ଫ୍ୟୁଚର୍ ଲାଗି ତ ହଷ୍ଟେଲରେ ରହିକରି ଭଲସେ ପାଠ୍ ଶାଠ୍ ପଢ଼ବାକେ ପଡ଼ବା। ବଲାଙ୍ଗୀରରେ ଆମର୍ କିଛି ବି ଏନ୍ତା ସୁବିଧା ନିନ। ବେଲେ ଏମାନେ ଯାଇଛନ୍ ହେଟା, ଆଉ ନାନୀ ପୁରା କାନ୍ଦି ପକଉଥିଲେ, ମତେ ବି ପୁରା ଦେଖିକରି କନ୍ଦା ଲାଗିଗଲା। ବହୁତ ଖରାପ ଲାଗୁଛେ। ଘରେ ପାଏନ୍ ଗିଲାସେ ବି ବୁଡ଼େଇକରି ନି ପିଉଥାଇ ସବୁ। ସେ ହଷ୍ଟେଲରେ କେନ୍ତା କରି ରହେବେ, କାଣା କରବେ, କେତେ ଚିନ୍ତା ଛୁଆମାନଙ୍କର ଲାଗି ମା ବାପା ମାନଙ୍କୁ। ବେଲେ ଆମର୍ ବାବୁକେ ଭଗବାନ ଜଲ୍ଦି ଜଲ୍ଦି ଚାକିରି ଗୁଟେ ଦେଇଦଉନ୍, ବହୁତ ଭଲସେ ପଢ଼ାପଢ଼ି କରୁନ୍, ଆଉ ଚାକିରି ଜଲ୍ଦି ପାଇବେ ବୋଲିକିରି ହେତ୍କି ଆଶା ବିଶ୍ୱାସ ଅଛେ, ଭଗବାନ ଉପରେ ବି ଭରସା ଅଛେ, ଆଉ ଆମର୍ ଆୟୁଷ ଉପରେ ବି ବହୁତ ବିଶ୍ୱାସ ଅଛେ। ବହୁତ ବଢ଼ିଆ ପଢ଼ସନ୍, ଆଉ ଜଲ୍ଦି ଚାକିରି ହେଇଯିବା ମୁଇଁ ଜାନିଛେଁ। ଆଉ ଇଟା ଯାଉଛୁଁ, ଇଟା ଯେନ୍ କହିଥିଲି ଫେନ୍ସି ଷ୍ଟୋର୍ ଯାଉଛୁଁ। ଇଟା ଦୁହି ରଶ୍ମି ଆମେ ଯିମୁ ଦୁହି ସାଙ୍ଗ୍। ବେଲେ ଇଟା ମା'ର ସାଇଜ୍ ଗୁଟେ ଆଉ ନାନୀର ସାଇଜ୍ ଗୁଟେ, ତାପରେ ଇଟା ଚୁଡ଼ି ସମକର୍ ଲାଗି ଲାଖ ବର୍ତ ସବୁ ଆନି ପକାମି। ବେଲେ ଇଟା ଯାଉଛୁଁ, 5:30 ବାଜିଛେ। ଇଟା ଆମେ ଆସିଯାଇଛୁଁ ଫେନ୍ସି ଷ୍ଟୋର୍କେ, ଆଉ ଇଟା ଭିଡ଼ିଓ ଟିକେ ବନେଇ ଦିଅ ବୋଇଲେ ମୁଇଁ ତାକର୍ ଚୁଡ଼ି ଚୁଡ଼ା ଯାହା ଯାହା ସବୁ ସାମାନ ପତର୍ ଥିଲା ସବୁ ଭିଡ଼ିଓ ଟିକେ ଟିକେ ବନେଇଦେଲି। ଆଉ ରୁବି ଆଉ ମୁଇଁ କରି ଆସିଛୁଁ। ଇଟା ଚୁଡ଼ି ଚୁଡ଼ା ସବୁ ବାଛିଲିନ ସମସ୍ତଙ୍କର୍ ଲାଗି ବର୍ତ ବୁର୍ତ୍ତା, ତାପରେ ଦର୍ପଣ, ପନିଆ, ଅଲତା, ସିନ୍ଦୁର ଯାହା ଲାଗ୍ସି ପୂଜାର୍ ଲାଗି ସେଟା ସବୁ ଆନି ସାଇଲିନ। ଆଉ ହେଟା ଆଉ ତ କିଛି ବେଶୀ ନେବାର୍ ନି ଥାଇ, ମା'ର୍ ଲାଗି ହେଟା ଥିନର୍ ଆଉ ନେଲ୍ ପଲିସ୍ ଟେ କହିଥିଲେ ଯେ ତାକର୍ ଲାଗି ହେଟା ନେଇ ଦେଉଛେଁ ହେଟା। ଆଉ ଇ ତାକର୍ ଶାଢ଼ୀ ଯେନ୍ ଘିନିଛନ୍ ରୁବି, ତାକର୍ ମ୍ୟାଚିଂ କଲର୍ ନେଲ୍ ପଲିସ୍ ଇଟା ଖୋଜୁଛନ୍ ଇଟା। ଆଉ ଇ ଦୁକାନେ ନିକେଁ ଶାଢ଼ୀ ପଟା ନୁ ଆରମ୍ଭ କରିକି ଚପଲ ନୁ ପୁରା ଇନର୍ ୱେର୍ ନୁ ଆରମ୍ଭ କରିକି A to Z ସବୁ ସାମାନ ଇନେ ଆରାମସେ ପାଇଯିବେ। ବେଲେ ମୁଇଁ ଇଟା ସର୍ଟ ଭିଡ଼ିଓ ଗୁଟେ ଫେସବୁକ୍, ଇନଷ୍ଟାରେ ଛାଡ଼ିଦେମି। ଆଉ କଟନ୍ ଶାଢ଼ୀ ମାନେ ବି ଅଛେ, ସମ୍ବଲପୁରୀ ଶାଢ଼ୀ ବି ଅଛେ, ଫେନ୍ସି ଶାଢ଼ୀ ଅଛେ, ତାପରେ ସାଉଥ୍ କଟନ୍ ହେଲା, ବେଙ୍ଗୋଲି କଟନ୍ ହେଲା, ସବୁ ପ୍ରକାର ଶାଢ଼ୀ ରଖିଛନ୍, ଗାଉନ୍ ମାନେ ରଖିଛନ୍, ସବୁ ପ୍ରକାର ଜିନିଷ୍ ଅଛେ ପୁରା। ଫେନ୍ସି ଡ୍ରେସ୍ ନୁ ଆରମ୍ଭ କରିକିରି ସମ୍ବଲପୁରୀ କୁର୍ତ୍ତି ଆଉ ସବୁ। ଇଟା ଗୁଟେ ଦେଖୁନ୍, ପଦ୍ମ ଫୁଲ୍ ବାଲା ଶାଢ଼ୀ ଗୁଟେ ବଢ଼ିଆ ଦିଶୁଛେ ପୁରା ଇଟା। ଇଟା ଦେଖୁନ୍, ଘିନା ଘୁନି ମୋର୍ ସବୁ ସରଲାନ, ତ ଇଟା ବିଲ୍ କରିଦଉଥିଲେ। ଆଉ ବହୁତ ବଢ଼ିଆ ଚୁଡ଼ି ମାନେ ଅଛେ, ଆଉ ଆପଣ ମାନେ ବି ଆସୁନ୍। ଇଟା ଚକାଡୋଲା ଫେନ୍ସି ଷ୍ଟୋର୍, ଆମର ରାଧାକୃଷ୍ଣ ମନ୍ଦିର ସାମ୍ନାରେ। ଆଉ ରେଟ୍ ବି ବହୁତ ବଢ଼ିଆ, ବହୁତ। ଆପଣମାନେ ବି ଆସୁନ୍ ସମସ୍ତେ। ଆଉ ଏଇଟା ତାପରେ ଫେର୍ ଆମେ ପଲେଇ ଗଲୁ ଝାଲମୁଢ଼ି ଖାଇବାର୍ ଲାଗି। ତ ଏଇଟା ରୁବି କଦଲୀ ଡର୍ଜନେ ନେମି ବେଲେ ଯେ କଦଲୀ ଘିନୁଛନ୍ ଏଇଟା। ଆଉ ବେଙ୍ଗଲ ଇଲେକ୍ସନ୍ ଯେତେବେଲେ ଆମେ ଜିତିଛୁଁ, ତ ଝାଲମୁଢ଼ି ଖାଇବାରଟା ତ बनता है। ତ ଝାଲମୁଢ଼ି ଦୁକାନକେ ପଲେଇ ଆସ୍ଲୁ। ଆଉ ଇନେ ବହୁତ ବଢ଼ିଆ ଝାଲମୁଢ଼ି ମିଲସି। ଆଉ ଆମର୍ ଇ ଏପୋଲୋର ପାଖେ ସାମ୍ନାରେ ଠେଲା ଅଛି। ବେଲେ ନିକେ ଦେଖୁନ୍, ଏଇଟା ରାଜେଶ ଭୁଜା ଠେଲା। ବେଲେ ଏଇଟା ଆମେ ଭୁଜା ପୁଡ଼ିଆ ଖାଇ ଆସିଛୁଁ। ତ ଭାଇକେ ହେଟା ବୋଲୁଥିଲୁ, ଭଲସେ ବନେଇ ଦିଅ ଆମର୍ ଲାଗି ବୋଲୁଥିଲୁ। ପୁରା ଯେତେ ବି ଭୁଜା ବାଲେ ଅଛନ୍, ଯେତେ ଝାଲମୁଢ଼ି ବାଲେ ନିକେ ସବ୍ ଖୁସ୍ ଅଛନ୍, ପୁରା ଫେମସ୍ ହେଇଗଲେନ। ନି ଖାଇଲା ଲୋକମାନେ ବି ଆସିକିରି ଖାଉଛନ୍। ଇନେ ପାପଡ଼ ଚାଟ୍ ବି ବହୁତ ଭଲଟା ମିଲସି। ବେଲେ ଏଇଟା ନିକେ ଖାଏମୁ ଆଉ ତାପରେ ଯିମୁ। ତାପରେ ଇହାଦେ ଏଇଟା 6:30, 7 ବାଜିଗଲାନ, ପାଖାପାଖି ହେଇଗଲାନ। ବେଲେ ଯିମା, ଫେର୍ ରନ୍ଧା ବଢ଼ା ଅଛି ରାତିରର୍ ଖାନା ପିନା। ତ ଆପଣମାନେ ଝାଲମୁଢ଼ି ଖାଇଲେନ କି ନି ଯେ କମେଣ୍ଟ କରବେ, ବହୁତ ଟେଷ୍ଟି ଲାଗ୍ସି। ଇନଟା ତ ବେଷ୍ଟ ଲାଗଲା ଆମକୁ। ଆଉ ଇ ଭୁଜା ପୁଡ଼ିଆର ରେଟ୍ ନିକେ ଏଇଟା 25 ଟଙ୍କା ଲେଖା। ଆଉ ସିଙ୍ଗଡ଼ା ବାଲା ଏଇଟା ବଢ଼ିଆ ଟେଷ୍ଟି ଲାଗୁଥିଲା। ଆଉ ଯେନ୍ମାନେ ଆପଣମାନେ ବଲାଙ୍ଗୀରରେ ଅଛନ୍, ଖାଇ ଆସ୍ବେ। ଆମର୍ ପ୍ୟାଲେସ୍ ଲାଇନ୍ରେ ପୁରା ବହୁତଟେ ଖାନା ପିନା ମିଲୁଛେ, ଯେନ୍ଟାକି ଆମେ ନି ଜାନବାର୍ ତାଲି। ଆମେ ଆକ୍ଚୁଆଲି ଘରେ ରହିକରି କିଛି ବି ସୋର୍ ନି ପାଇବାର୍। ଆଉ ଇଟା ହଉଛେ ରାତିରର୍ ଖାନା। ଆଉ ଆଜି ନିକେ ଚକେଲ୍ ଏକା ବନେଇଥିଲୁ, ଚକେଲ୍ ଚଟନି, ଆଉ ଇଟା ତରକାରୀ ଥିଲା ସେ ମଙ୍ଗଳବାର ଦିନର୍ଟା ଯେ ନିକେ ଇ ତରକାରୀ ଟିକେ ଗରମ କରିଦେଲି ତାଙ୍କର୍ ଲାଗି ହେଟା। ଆଉ ଏଟା ଦୁଇ ତିନିଟା ଚକେଲ୍ ବନେଇ ଦେଇଛେଁ। ସମସ୍ତେ ତ ଚକେଲ୍ ହିଁ ଖାଇଛୁଁ ଆଜି। ପୁରା ଗରମା ଗରମ ଦୋସା ଭଲିଆ ଚକେଲ୍ ହଉଛେ। ଆଉ ଏନ୍ତା ଚକେଲ୍ ନିକେ ସମସ୍ତେ ପସନ୍ଦ କରସନ୍ ସମସ୍ତେ। ବେଲେ ଆମର୍ ଇଶାର ବହୁତ ଫେଭରେଟ୍, ଯେତେ କଡ଼କ୍ ହେବା ନିକେ ଦୋସା ଟାଇପ୍ର ସେନ୍ତା ତାକେ ଭଲ୍ ଲାଗ୍ସି। ଆଉ ତାର୍ ବାପାର ବି ନିକେ ଚକେଲ୍ ହେଲା, ତାପରେ ଇଟଲି ହେଲା, ଦୋସା, ସବୁ ହେନ୍ତା ଜିନିଷ୍ ମାନେ ପସନ୍ଦ।